ମତେ କିଏ ଗୁଟେ ପରେ ଡାକୁଥିଲା। ବାବୁ, ବାବୁ! ବାବୁ ବୋଇଲେ କେନ୍ ବାବୁ ଗୋ? ସୁରୁ ବାବୁ! ମା, ହେ ବାବୁ ନୁହେଁ ସେ କାଁ? ଇ କଣ କଣ ମାଝି କଣ ସୁରୁ ବାବୁ ଡାକୁଥିଲା ତ? ସମୀର ମତେ ଡାକ ଦଉଛେ କାଁ ବୋଲୁଥିଲି। ସମୀର ଡାକ ଦଉଛେ କାଁ ବୋଲୁଥିଲି। ସନକ। ସମୀର ଗୋ। ସମୀର। ହଏ ଗୋ ମାମୁ। ମିରିଗ ହେଇକିରି ବାହାରେ ବନେ ଚରୁଛେ। ହେନ୍ତା କାଁ? ଏ ମା, ତୋର ପରେ ଗ୍ୟାସ ଏ ପିଲା। ହେନ୍ତା ଆର୍ ଜଣେ ଡାକୁଥିବା। ଯେ ହ ଗୋ। ହଁ? ତମର ପରେ ଗ୍ୟାସ ସଇଲାନ? ମୋର ଗ୍ୟାସ ସଇଲାନ? ହଁ ଗୋ, ଯେନ୍ ଚୁଲାରେ ଯେନ୍ ଭାତ ରାନ୍ଧସୁଁ। ହେନ୍ତା କାଁ? ଗ୍ୟାସ ସଇଲାନ। ସରିଗଲା ଗୋ, କାଁ କରବୁ, ମୋର ମୁନଷ ତ ଘରେ ନାଇଁ ଥିବା। ପହେଲା କାଲକା ସକାଲୁ କାଠବେଟି ଯିମା। ପାସରି ଦେଲାନ ଗୋ, ଇହାଚିନ୍। ଯେ ଜଙ୍ଗଲକେ କାଲକା ସକାଲୁ କାଠବେଟି ଯିମା। ନି ମା, ହାତୀ ଆଇଛେ ଆମର ଆଡ଼େ। ନାଇଁ ଗୋ, ମୁଇଁ ଥିଲେ କାଁ କରବା? ମାମୁ ଗୋ। ଯା ତଲେ ତଲେ ତ ଯିମା। ଆରେ ଛାରେ ଛାରେ ବୁଲେ ଝରିଆ ଗଞ୍ଜା ମା, ଝରିଆ ଗଞ୍ଜା ଗୋ, ଝରିଆ ଗଞ୍ଜା। ଏ ପିଲା। ଆରେ ଛାରେ ଛାରେ ବୁଲେ ଝରିଆ ଗଞ୍ଜା ମା, ମଇନା ବସଲା ଡାହି। ଆହା, ଡାହି। ଆର୍ କେନ୍ ପିଲା ଆଜି ଡାକଲା ମତେ ଗୋ, ହେ ମାମୁ, ଜାନି ନେଇ ପାରୁଛେ ମୁଇଁ। ତୁଇ ନାଇଁ ସୁରବାବାର ତାଲି? ହଏ ଗୋ ମାମୁ। ଦେଖିଆ, ଦେଖିଆ। ମୋର ବାବା ସିଗାରେଟ ପିଉଛେ, ଦେଖୁଛୁ କା? ଏ ମା। ହେନ୍ତା କାଁ? ମାମୁ ଗୋ। ଆର୍ ଝାରେ ଝାରେ ବୁଲେ ଝରିଆ ଗଞ୍ଜା ମା, ଝରିଆ ଗଞ୍ଜା ଗୋ, ଝରିଆ ଗଞ୍ଜା। ଆର୍ ଝାରେ ଝାରେ ବୁଲେ ଝରିଆ ଗଞ୍ଜା ମା, ମଇନା ବସଲା ଡାହି। ଆର୍ ଝାରେ ଝାରେ ବୁଲେ ଝରିଆ ଗଞ୍ଜା ମା, ମଇନା ବସଲା ଡାହି। ଆର୍ କେନ୍ ପିଲା ଆଜି ଡାକଲା ମତେ ଗୋ, ମାମୁ, ଜାନି ନେଇ ପାରୁଛେ ମୁଇଁ। କେନ୍ ରାଜା ଆଜି ଡାକଲା ମତେ ଗୋ, ମାମୁ, ଜାନି ନେଇ ପାରୁଛେ ମୁଇଁ। ମାମୁ ଗୋ, ଏ ପିଲା, ହେନ୍ତା ହେଲେ ଦୁଇ ଜଣ ଡାକୁଥିବେ। କିଏ, କିଏ ଗୋ? ଯିଏ ହେଲେ ନାଇଁ ହେଲେ ଯିଏ ଡାକୁଥିବା ଗୋ ମାମୁ। କିଏ ଡାକୁଥିବା ଜାଣିଛ? କିଏ? ଆର୍ ବ୍ରହ୍ମା ହେଲେ ମତେ ରାଜା ଡାକବେ, ସାଙ୍ଗେ ଅଛନ୍ ସାବିତ୍ରୀ। ଆର୍ ବିଷ୍ଣୁ ହେଲେ ମତେ କାଜେ ଡାକବେ, ତାଙ୍କର ସଙ୍ଗେ ସରସ୍ୱତୀ। ଆର୍ ବ୍ରହ୍ମା ହେଲେ ମତେ କାଜେ ଡାକବେ, ସାଙ୍ଗେ ଅଛନ୍ ସାବିତ୍ରୀ। ଆର୍ ବିଷ୍ଣୁ ହେଲେ ମତେ କାଜେ ଡାକବେ, ତାଙ୍କର ସଙ୍ଗେ ସରସ୍ୱତୀ। ଆର୍ ଅନ୍ଧାର ରାତି ମୁଇଁ କେନକେ ଯିମି ମା, କେନକେ ଯିମି ଗୋ, କେନକେ ଯିମି ମାମୁ ଗୋ? ଏ ପିଲା, ଅନ୍ଧାର ରାତି ଦେଖ ତ କେନକେ ଯିମି? ମାମୁ ଗୋ, ବୁଢ଼ୀ ବୁଢ଼ା ଲୋକ୍, ଇ ଗୋପପୁରେ ଜାନଲେ ମତେ କାଁ ବଲବେ? ମାମୁ ଗୋ, ନି ଠୁକନ କାଁ ଧରିକିରି? ଏ ମାମୁ, ମତେ ଡର ଡର ଲାଗୁଛେ। ଏ ପିଲା, ହେନ୍ତା ରେ ପିଲାକେ ଡର ଲାଗୁଛେ ମା ମତେ। ଆର୍ ଅନ୍ଧାର ରାତି ମୁଇଁ କେନକେ ଯିମି ମା, କାହାକେ କହେମି ଯାଇ? ଅନ୍ଧାର ରାତି ମୁଇଁ କେନକେ ଯିମି ଗୋ, କାହାକେ କହେମି ଯାଇ? ଆର୍ କେନ୍ ପିଲା ଆଜି ଡାକଲା ମତେ ଗୋ, ମାମୁ, ଜାନି ନେଇ ପାରୁଛେ ମୁଇଁ। କେନ୍ ରାଜା ଆଜି ଡାକଲା ମତେ ଗୋ, ମାମୁ, ଜାନି ନେଇ ପାରୁଛେ ମୁଇଁ। ମାମୁ ଗୋ, ହେ ବ୍ରହ୍ମା ହେଲେ ମତେ କାଁଜେ ଡାକବେ? ତାଙ୍କର ସଙ୍ଗେ ତ ସାବିତ୍ରୀ ଅଛନ୍। ହେ ବିଷ୍ଣୁ ହେଲେ ମତେ କାଁଜେ ଡାକବେ? ତାଙ୍କର ସଙ୍ଗେ ତ ସରସ୍ୱତୀ ଅଛନ୍। ହେଲେ ଗୁଟେ କଥା ଗୋ ମାମୁ, ଆର୍ ଜଣେ ଡାକୁଛନ୍। ଆର୍ ଜଣେ କିଏ ଡାକୁଥିବେ ଜାନିଛ? ଏ ପିଲା। ଆର୍ ଶିବ ବାବା ହେଲେ କାଁଜେ ଡାକବେ, କୁଲେ ବସିଛନ୍ ପାର୍ବତୀ। ଇନ୍ଦ୍ର ଦେବତାଙ୍କର କାଇଟା ଉନା ମା, ତାଙ୍କର ସଙ୍ଗେ ଅଛନ୍ ଶଚୀ। ଶିବ ବାବା ହେଲେ କାଁଜେ ଡାକବେ, କୁଲେ ବସିଛନ୍ ପାର୍ବତୀ। ଇନ୍ଦ୍ର ଦେବତାଙ୍କର କାଇଟା ଉନା ମା, ତାଙ୍କର ସଙ୍ଗେ ଅଛନ୍ ଶଚୀ। ବିପିନ ବୋଲେ ଆରୁ କିଏ? ଜଣେ ଜଣେ କରି କୁଚତ କିନି। ଏକଲା ପାରାକେ ଦୁଇ ଦୁଇ ଲୁକ୍ କୁଚୁଛନ୍, ନାଇଁ ମରି ଯା। ମାମୁ ଗୋ। ହଁ। ଏ ପିଲା। ହଁ। ଦେଖ ତ ରାତି ବିତି। ହଁ। ହେ ପିଲା ଟିକେ ଅର୍ଜୁନ ପୁରିଆ ଟିକେ ଲୁଭିଆଟା। ହଏ। କାହାକେ କାଣା ମାଙ୍ଗଲା ଯେ, ହଁ। କେ କାଣା ନାଇଁ ଦେଲା ଯେ। ଦେଖ ତ ଗୋ ମାମୁ, କାନ୍ଦି କାନ୍ଦିକି ଡାକୁଛେ ଯେ ମତେ। ହଁ, ହଁ। ଆର୍ ବିପିନ ବୋଲେ ଆରୁ କେନ୍ ହେବା କା ଡାକୁଛେ କଲା କହ୍ନାଇ। ଆର୍ କେନ୍ ପିଲା ଆଜି ଡାକଲା ମତେ ଗୋ, ମାମୁ ଜାନି ନେଇ ପାରୁଛେ ମୁଇଁ। ଝାରେ ଝାରେ ବୁଲା ଝରିଆ କନ୍ୟା ମା ଝରିଆ କନ୍ୟା ଗୋ ଝରିଆ କନ୍ୟା। ଝାରେ ଝାରେ ବୁଲା ଝରିଆ କନ୍ୟା ମା ମଇନା ବସଲା ଯାହି। କେନ୍ ପିଲା ଆଜି ଡାକଲା ମତେ ଗୋ, ମାମୁ ଜାନି ନେଇ ପାରୁଛେ ମୁଇଁ। କେନ୍ ହିରୋ ଆଜି ଡାକଲା ମତେ ଗୋ, ମାମୁ ଜାନି ନେଇ ପାରୁଛେ ମୁଇଁ। ଏ ମା, ଏ ବା, ବ୍ୟାକ୍ ଗିୟର ପକଉଛୁ? ପକା, ପକା, ପକା। ଆଗୋ ସୁବେଶ ହୋଇଣ ଦୂତିକା, ହୋଇଣ ଦୂତିକା। ଆର୍ ବାହାର ହେଲେ ଏକା ଏକା। ଆଜ ମୁଁ କୃଷ୍ଣଙ୍କୁ ଭେଟିବି, ଯାଇ ଭେଟିବି। ଆହା ନାରୀ ଜନ୍ମରୁ ନିସ୍ତରିବି। ମୁଁ ତ ଭାବି ଗୋପଦାନେ, ଆହା ଗୋପଦାନେ। କୃଷ୍ଣ ନାମକୁ ଜପି ତୁନେ। ଆଗୋ ନନ୍ଦର ମନ୍ଦିରେ ମିଳିଲା, ଯାଇ ମିଳିଲା। କୃଷ୍ଣଙ୍କୁ ଦେଖି ଜନମିଲା। ଜୟ ହୋ ପ୍ରଭୁ ନନ୍ଦ ସୁତ। ଆଗୋ କି ନିମନ୍ତେ ହରି ମତେ ସୁମରିଲ। ଆଗୋ କି ନିମନ୍ତେ ହରି ମତେ ସୁମରିଲ। ନନ୍ଦ ସୁତ ଗୋପୀନାଥ ଜଗନ୍ନାଥ ହେ ହରି କହ ମତେ ସତ ସତ। ନନ୍ଦ ସୁତ ଗୋପୀନାଥ ଜଗନ୍ନାଥ ହେ ହରି କହ ମତେ ସତ ସତ। ପଡ଼ି ପୁଡ଼ା ଯିବ, ହିଟି ଉଠା ପଡ଼ବ। ଇଏ ମା, ତୁମେ ମତେ ଡାକୁଥିଲ? ଦୂତୀ, ମୁଇଁ ତମକୁ ଡାକୁଥିଲି ମୋର ସୁନା। ମୁଇଁ ତ ପଛା ଡରି ଗଲି ମା। ଡରି ଗଲ? ହଏ ଗୋ। ହେନ୍ତା କାଁ? ପିଲା ସବୁଦିନେ ଫୋନ କରୁଥିଲା। ହଁ। ମେସେଜ କରୁଥିଲା। ହଁ। ମିସ୍ କଲ୍ କରୁଥିଲା। ଆଜି କାହା ଯେ ଡାକ ଦେଲା ବୋଇଲି। ଆର୍ ଗୋ ରାତି ବିତି ଆମର ଷାଣ୍ଢଟାକେ ମୁଠେ ଖୁଆଇଦେଲି। ହଁ। ଆର୍ ଢୁକେ ପିଏଇଦେଲି। ହଁ। ଆର୍ ନର୍ଦି ନର୍ଦି ପଳେଇଛେ, ଆଚିନ୍ ଦେଖ ମୋର୍ ଛାତି ଧକ୍ ଧକ୍। ହଏ ଗୋ ଦୂତୀ, ପୁରା ଧକ୍ ଧକେ ଯାଉଛେ। ହଏ ମା। ହଁ। କାଜେ ଡାକିଛ ପିଲା, ସବୁ ଖୁଲିକି କହ। ଦୂତୀ ଗୋ, ଆଜି ମୁଇଁ ମଝା ନଦୀରେ ଭାସି ଯିବାକେ ହେଇଗଲି ନା ମୋର ସୁନା। ମୁଇଁ ମରି ଯାସି ମା। ନାଇଁ ମର, ନାଇଁ ମର, ମୋର କାମଟେ ତୁମନେ ଅଛେ ତା। ହଏ ଗୋ, ଇନର ବନ୍ଧକେ। ହଁ। 10 ବଜାନୁ ଆଇଲି ନ। ହଁ, ହଁ। ଇ ମୁର୍ସାନୁ ସେ ମୁର୍ସାକେ ଟାଣ୍ଡି ଆଇଲି, ନାକର ଭାଲୁ ଗୁଟେ ବି ବାଦ। ହଁ। ଇନେ ଯେନ୍ ବନ୍ଧକେ ଯିବୁ ଆଠେ ପାଣି। ଆଚ୍ଛା। କଟି ହେଲି ନ ମା, ଗାଛ ଲେଟ ବନ୍ଧେ। ହଁ, ହଁ। ଇନେ କେନ୍ ମଝା ନଦୀ ଭାସି ଯାଉଛେ ବୋଲୁଛେ। ଦୂତୀ ଗୋ, ହେ ନଦୀର କଥା କି ହେ ବନ୍ଧର କଥା ମୁଇଁ ନାଇଁ କହେବାର୍। ମୁଇଁ ଭାବର ନଦୀରେ ଭାସି ଗଲି ନ। ମୋରେ କହିଦେ ମୋର୍ ରାଜା। କହିଦେମି ତ? ହଏ, ହଏ। ଦୂତୀ ଗୋ, କାଣା ହେଇଛେ ମୋର ସୁନା ଜାନିଛ? ଦୂତୀ ଶୁନୁଥା ଗୋ ଦୂତୀ, ଶୁନୁଥା ଗୋ ଦୂତୀ, ଶୁନୁଥା ଗୋ। ଆଗୋ, ଶୁନୁଛେ, ଶୁନୁଛେ, ଶୁନୁଛେ। ଶୁନୁଛ ତ? ଏ ଦୂତୀ ଶୁନୁଥା ଗୋ ଦୂତୀ, ଶୁନୁଥା ଗୋ ଦୂତୀ, ଶୁନୁଥା ଗୋ। ଏ ଦୂତୀ ଶୁନୁଥା ଗୋ ଦୂତୀ, ଶୁନୁଥା ଗୋ, କହୁଛେ ମୋର୍ ଦୁଃଖର କଥା। ଏ ଦେଖିଦେଲି ଧନ ମୁଇଁ ସୁନ୍ଦରୀଟାକେ ଯେ, ଏ ଦେଖିଦେଲି ଧନ ମୁଇଁ ସୁନ୍ଦରୀଟାକେ ଯେ, ଏ ସେ ତ ଚାଲିଗଲେ ଫୁଲ ଫୁଟୁଥା। ଏ ଦେଖିଦେଲି ଧନ ମୁଇଁ ସୁନ୍ଦରୀଟାକେ ଯେ, ଏ ସେ ତ ଚାଲିଗଲେ ଫୁଲ ଫୁଟୁଥା, ଫୁଟୁଥା, ଫୁଟୁଥା। ଦୂତୀ ଶୁନୁଥା ଗୋ ଦୂତୀ, ଶୁନୁଥା ଗୋ, କହୁଛେଁ ମୋର୍ ଦୁଃଖର କଥା। ଦୂତୀ ଗୋ, ସେ କେନ୍ତା ଦିଶୁଥାନ୍ କହିଦେମି? ମା ଗୋ, କେନ୍ତା ଦିଶୁଥିଲା ଗୋ? ଆଗୋ ପାନ ପତରିଆ ତାର୍ ମୁହଁକେ ସାଜେ ରେ, କଲି କଲି ଗାଲ। ପାନ ପତରିଆ ତାର୍ ମୁହଁକେ ସାଜେ ଲୋ, କଲି କଲି ଗାଲ। ଅଣ୍ଟାନୁ ଆଟିକେ ତଲେ ପଡୁଥା ଲୋ, ସୁନାରେ ଧନ ତାର୍, ଧନ ତାର୍ କଲା କୁଚି କୁଚି ବାଲ। ଦୂତୀ ଗୋ! ଏ ପାନ ପତରିଆ ତାର୍ ମୁହଁକେ ସାଜେ ରେ, କଲି କଲି ଗାଲ। ଅଣ୍ଟାନୁ ଆଟିକେ ତଲେ ପଡୁଥା ଲୋ, ଧନ ତାର୍ କଲା କୁଚି କୁଚି ବାଲ। ଏ ପିଲା। ହଁ। ହେ ବାଲର କଥା ମୋର୍ ଆଗେ ନି ଇଚରାବୁ। ଇବା କାଁ ହେଲା ଯେ? ଆର୍ କେନ୍ସି ମାଝି ଆଗେ ଇଚରାବୁ ହେଲା? ହଁ। ଇ ବାଲର କଥା ଇ ରେଢ଼ାଖୁଲିଆନ ଆଗେ ନି ଇଚରାବୁ। କାଁ ହେଲା ଯେ? ଇ ଗୋପପୁରେ ଯେତକି ମାଝି ଅଛନ୍। ହଏ ଗୋ। ସବକର୍ ନୁ ଅଛେ ବୋଲେ ମୋର୍ ନୁ ଜହ କରି ବାଲ ଦୁରା ଅଛେ। ଇ ତାରା କେ ପଚରେଇ ଦେ। ଦେଖୁଁ ତ, ଦେଖୁଁ ତ। ଆଗେ ବେନି ପକେଇକିରି ଖୁପା କରିଛେ, ଛାଡ଼ି ଦେଲେ ପଚା ଇନୁ ପଡବା। ଏ ବାବୁ। ତମର ତ ଇନେ ପଡୁଛେ। ଆର୍ କେନୁ ପଡୁଛେ ସେ? ତାଙ୍କର ତଲେ ଘୁଷୁରୁଥା। ଏ, ମାଝିକେ ନି ଦେଖି କା ମୁଇଁ। ଫେନ୍ କାହିଁ ଜାନିଛ ତ? ଆଗୋ ଗୁଟା ଦିହିକେ ତାର ନିଘା କଲି ଧନ, ହୀରା କି ମାଣିକ୍ୟ ମୋତି। ଏ ଗୁଟା ଦିହିକେ ତାର ନିଘା କଲି ଧନରେ, ହୀରା କି ମାଣିକ୍ୟ ମୋତି। ହସି କରି ପଦେ କଥାଟେ ହେଲେ ରେ, ସତେ କା, ସତେ କା ମହୁ ପଡୁଥାଏ ଥିପି। ଏ! ହଁ। ଟିକେ ଛିନିକିରି ନିଆ ଆନଲୁ କାଗୋ, ଆମର ଛୁଆକେ ଚଟେଇଥିତୁ। ମହୁ। ହଏ। ହେ ମହୁ। ହଏ। ହେ ମହୁର କଥା ନାଇଁ କହନ ଧନ, ହେ ମହୁର ନିଶା ମତେ ଘାରିଛେ ଜହ। ହେଇଛେ। କାହାକେ? ଦୂତୀକେ। ହେ ହିରୋକେ ତ ଜହ ଦରକାର ପଡୁଛେ ଗୋ। ହେନ୍ତା କେଁ? ଦୂତୀ ଗୋ, ଆଗୋ ଗୁଟା ଦିହିକେ ତାରେ ନିଘା କଲି ଧନ, ହୀରା କି ମାଣିକ୍ୟ ମୋତି। ହସି କରି ପଦେ କଥାଟେ ହେଲେ ରେ, ସତେ କାଁ, ସତେ କାଁ ମହୁ ପଡୁଥାଏ ଥିପି। ଏ କେତେ ଦିନେ ବସି କେନ୍ ବିଧାତାରେ, ଏ ତାକେ ଗଢ଼ିଛେ କେନ୍ ବିଧାତା, ବିଧାତା, ବିଧାତା। ଦୂତୀ ଶୁନୁଥା ଗୋ, ଦୂତୀ ଶୁନୁଥା ଗୋ, କହୁଛେ ମୋର୍ ଦୁଃଖର କଥା। ଦୂତୀ। ମା ଗୋ, ମୁଇଁ ମରି ଯାସି, ପିଲା ଲାଗି ଦେଖ ତ। କାଁ ହଉଛେ ଯେ? ମାଝିର ଭୁକା ଦେଖ ତ, କାନ୍ଦି ପକଉଛେ। ମୁଇଁ ତାକର ବିନା ବଞ୍ଚି ନାଇଁ ପାରନ। ଆର୍ ମୁଇଁ କାଁ କରମି ସେ? ମା। ମା ଗୋ, ମୁଇଁ ମରି ଯାସି। ମୁଇଁ ଅଛେ ମୋର୍ ଧନ, ତୁମର ଲାଗି ମୁଇଁ ଅଛେ। ଇ ଟଙ୍କା 20,000 ପଛେ ନିଅ। ହଏ। ଆର୍ ମତେ ତାହାକେ ଆନିଦେବ ଯୋ। ମା। ଦୂତୀ ଗୋ, ଆଗୋ ଭାବୁଥିଲି ଧନ ମୁଇଁ କଥାଟେ ହେମି ରେ। ଏ ଭାବୁଥିଲି ଧନ ମୁଇଁ କଥାଟେ ହେମି ଆର୍ ଭଲ୍ ପାଏମି ସବୁଦିନେ। କଥା ମାନି ତାର୍, କଥା ମାନି ତାର୍ କାମ କରୁଥିତି, ଧନରେ ବସି ନାଇଁ ରହେତି ଛନି। ଏ ବା। ହଁ। କାଁ କବାର୍ ଶିଖିଛୁ ମୋର୍ ଧନ? ମୁଇଁ କାଣା ଭାବିଛେଁ ଜାନିଛ ତ? କାଣା? ମୁଇଁ ଯଦି ତାକର୍ ଫୋନ୍ ନମ୍ବର ଟିକେ ହେଲେ ଆନତ। ହେ ଯେ ଫୋନ୍ କେ ଯେନ୍ ଏନ୍ତା ଏନ୍ତା ସବୁବେଲେ ନାଇଁ କରୁଛନ୍? ହଏ। ଏନ୍ତା ଏନ୍ତା ସବୁବେଲେ କରୁଥିସନ୍ ମୋର୍ ସୁନା। ହଁ। ହେ ନମ୍ବର ଟିଆକ ଯଦି ଆନତ, ପଦେ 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 କଥା ହେଇ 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 ମୁଇଁ ପୁରା ଭଲ୍ ପାଇଯାତି ମୋର୍ ସୁନା। ଏ ମୋର୍ ରାଜା। ହଁ। କବାର୍ ଶିଖିଛୁ? ହଁ। ତାନୁ ହଲିଆ ରହେବୁ। ହଁ, ଗୋ, ହଁ। ମୋର୍ ମୁନୁଷ ଗୋ, ବିହା ହେଲେ କି ସକାଲ ପାଇଛେ କି ନି ପାଇଛେ, ଦୁଇ ଗୋଡ଼ ପାରଲେସ୍ ହେଇଗଲା। ପାରଲେସ୍। ଆର୍ ଦୁହି ଛୁଆ ହେ ବବିର୍ ନୁ ଚଲୁଛେ। ହଁ, ହଁ ଗୋ, ହଁ, ହଁ। ଏ ବା, କାମ କବାର୍ 2-4 ଦିନ କରି ଲାଗବୁନି ଯିବା? ହଁ, କରି ଲାଗମି ଯେ ଶୁଣ ତ। ଆଗୋ ଭାବୁଥିଲି ଧନ ମୁଇଁ କଥାଟେ ହେମି ଆର୍ ଭଲ୍ ପାଏମି ସବୁ ଦିନେ। ଏ ଯଦି କହେତା ମୋର୍ ହଲିଆ ହେବୁ କାଁ, ହଲିଆ ହେତି ତାର୍ ଠାନେ। କଥା ମାନି ତାର୍ କାମ କରୁଥିତି, ଧନରେ ସୁନାରେ ବସି ନାଇଁ ରହେତି ଛନି। ଇଟା ଆନ୍ ବଲେ ଆନୁଥିତି, ହଁ। ହେଟା ନେ ବଲେ ନଉଥିତି। ହଁ। କଥାଟେ ତ ହେଲେ ତାକର୍ ଠାନେ ହେଇପାରତି। ଆର୍ ଗୁଡ଼ ହାତ କେତେବେଲେ ବି ଥାବେ ନାଇଁ ରଖତ। ଥାବେ ନାଇଁ ରଖତି ମୋର ସୁନା। ଆରେ ଧରି ଆନ୍ ବଲେ ମାରି ଆନତି। ବେ। ଜାନିଛ ତ? ଆର୍ କୁଡ଼େ କୁଡ଼େ ଦେଖି ତାକର୍ ହେ ଚାରିତଲା ଛାଞ୍ଚ ବଏଲେ କାଦୋ କରି ପଲେଇ ଆତି ତାକର୍ ଡୁଲି। ହଁ। ଆଗୋ ଯଦି କହେତା ମୋର ହଲିଆ ହେବୁ କାଁ, ହଲିଆ ହେତି ତାର୍ ଠାନେ। କଥା ମାନି ତାର୍ କାମ କରୁଥିତି, ଧନରେ ସୁନାରେ, ଧନରେ ଧନରେ ବସି ନାଇଁ ରହେତି ଛନି। ଏ ବିପିନ ବୋଲେ ମୋର କପାଲେ ନାଇଁ କାଁ, ବିପିନ ବୋଲେ ମୋର କପାଲେ ନାଇଁ କାଁ, ତାର୍ ଠାନେ ହେବାକେ କଥା, କଥା, କଥା। ଦୂତୀ ଶୁନୁଥା ଗୋ, ଦୂତୀ ଶୁନୁଥା ଗୋ, କହୁଛେଁ ମୋର୍ ଦୁଃଖର କଥା। ଆର୍ ଗୁଟେ କଥା। କାଁ କଥା କା? ଆମର ଜଣେ ରିକ୍ୱେଷ୍ଟ କରିଛନ୍ ଆଏଲା ବେଲୁ, ହଏ। ହେ 10 ବଜାରୁ ଗୁଟେ ଗୀତଟେ ରିକ୍ୱେଷ୍ଟ କରିଛନ୍। ଏ ବା, ଦେଇ ଦିଅ। ଦେଇଦେମି? ହଏ। ଦୂତୀ ଗୋ, କାଁ ବୋଲି ଜାନିଛ ତ? କାଁ ବୋଲି? ତମର ଟୁଣୁ ଶୁନମୁ ବୋଲୁଥିଲେ। କେନ୍ତା ବତେ ଜାନିଛ? କେନ୍ତା ବତେ? ଦୂତୀ ଗୋ। ଆଗୋ ଦୂତୀ ଗୋ ମୋର ଶୁନ କଥାଟେ, ଶୁନ କଥାଟେ, ଶୁନ କଥାଟେ। ଓ ମାଇ ଗଡ୍। ସେ ଆଜ୍ଞା ଥିଲେ ବାଧ୍ୟ ଶୁଣୁଥିବେ। ଇ ଗୀତ ଲାଗି ବୋଲି ସକାଲୁ ମୋ ଠାନେକେ ଧାଇଁଥିଲେ। ଦୂତୀ ଗୋ, ଆଗୋ ଦୂତୀ ଗୋ ମୋର ଶୁନ କଥାଟେ, ଶୁନ କଥାଟେ, ଶୁନ କଥାଟେ। ଏ ଆଜି ଭାଲା ଦେଖିଦେଲି ମୋର ଧାର ମୁହିଁକେ, ଆଜି ଭାଲା ଦେଖିଦେଲି ମୋର ନଥ ପିନ୍ଧିକେ, ଆଜି ଭାଲା ଦେଖିଦେଲି ମୋର ରାଧା ମାଇକେ, ମୋର ରାଧା ମାଇକେ, ରାଧା ମାଇକେ। ଦୂତୀ ଗୋ ମୋର ଶୁନ କଥାଟେ, ଧନରେ ମୋର ଶୁନ କଥାଟେ, ଶୁନ କଥାଟେ, ଶୁନ କଥାଟେ। ଦୂତୀ ଗୋ, ସେମାନେ କେନ୍ତା ଦିଶନ୍ ଜାନିଛ? କେନ୍ତା ଦିଶଥିଲେ? ଆଗୋ ହେଇଥିବା 16 ବରଷି। ଇଟା କେତେ ପଢୁ ଜାନିଛ? କେତେ? ଇଟା +2 ଫାର୍ଷ୍ଟ ଇୟର କି ସେକେଣ୍ଡ ଇୟର ହେନ୍ତା ଚାଲୁଥିବା। ହେନ୍ତା କାଁ? ହଁ, ହଁ। ଆଗୋ ହେଇଥିବା 16 ବରଷି। ବରଷେ ବି ନାଇଁ ହୁଏ ବେଶୀ, ବରଷେ ବି ନାଇଁ ହୁଏ ବେଶୀ। ଆଗୋ ଚକା ମୁହିଁ ଲହରୀ ଲତା, ସରାବନର କାକେର କସି ମୋର୍, ସରାବନର କାକେର କସି। ଏ ବା। ହଁ। ସେ ଯଦି ଶ୍ରାବଣ ମାସର କସି କାକେର, ହଁ, ହଁ। ହେଲେ ମୁଇଁ କାଟା ମୋର୍ ରାଜା? ତମେ କାଣା ହେବ? ହଏ। ବାବୁରେ ତାରାମଣି। ଇମାନେ କାଣା ହେବେ? ଏ ବୁଢ଼ୀ ମାଖନ ହେବା ତରକାରୀରେ। ବାଘ ଧରା ଲେଲା। ହେନ୍ତା କଥା ନାଇଁ କହେବୁ। ଆଗୋ ତାର୍ କଥା ଆଜି ମନେ ପଡ଼ିଗଲା, ତାର୍ କଥା ଆଜି ମନେ ପଡ଼ିଗଲା। ଦୂତୀ ଗୋ, ଏ ତତେ ମୁଡ଼ିଆ ମାରୁଛେ ଆନି ଦେ ତାକେ। ଏ ତତେ ମୁଡ଼ିଆ ମାରୁଛେ ଆନି ଦେ ତାକେ ରେ, ଆନି ଦେ ତାକେ, ଆନି ଦେ ତାକେ। ଦୁତି ଗୋ, କାହିଁ ଯେ ମୋର ଧନ ଜାଣିଛ ନା? ମୁଇଁ ହେ କଦମ ତଲେ ଥା। ହଁ। ଏନ୍ତା ବତରେ ମୋର ସୁନ୍ଦରୀ, ମୁଇଁ ମୋର ଚକା, ମୁଇଁ ମୋର ରାଧା ମାଇ, ମୋର ଷ୍ଟାଇଲ ବାଲି, ଏଟା ଚାଲିଗଲା, ମୁଇଁ ଦେଖି ପକାଲି। ହେନ୍ତା କା? ଆର୍ ମୋର୍ ସାଙ୍ଗେ କିଏ ଥିଲେ ଜାଣିଛ ନା? କିଏ? ଆମର ପିପିଟାର ସେ ଆଜ୍ଞା ବି ଥିଲେ। ହେନ୍ତା କା? କେନ୍ତା ଦିଶତା ଜାଣିଛ? କେନ୍ତା ଦିଶତା? ଦୁତି ଗୋ, ଆଗୋ ଅଳପ ଅଳପ ହସୁତା, ଆଗୋ ଅଳପ ଅଳପ ହସୁତା, ଇ ଛାତିଟା ମୋର ଫାଟି ଯାଉଥା ଗୋ, କଲଜାଟା ମୋର ଚିରି ପଡୁଥା। ହଁ? ଆମେ ମାଝି ଟୁକେଲ। ହଁ। କେନେ ଟିକେ ହସନୁ। ହଁ। କେନେ ଟିକେ କାସନୁ। ହଁ। କେନେ ଟିକେ ବାସନୁ। ହଁ। ବୁଆ ଗୋ, ତୁମର ପିଲାମାନଙ୍କର ଆମର ଉପରେ ନଜର ଥିସି। ଇ ଆମର ପିଲାମାନକୁ ଭଗବାନ କାଁ ହେଲା ଯେ ଆଁଖ ଦୁଇଟା ଦେଇଛେ? ଏ ମା, ଇଟା ଆମକେ ଦେଖବାର୍ ଲାଗି? ତମକୁ ଦେଖବାର୍ ଲାଗି। ଆରେ ଆମେ ଦେଖୁଛୁଁ ବୋଲି ତ ତମେ ଷ୍ଟାଇଲ ବିୟୁଟି ପାର୍ଲର ଯାଇକି ଷ୍ଟାଇଲରେ ବାଲ୍ କାଟୁଛ। ଆମେ ଦେଖୁଛୁଁ ବୋଲି ତ ନଥ ପିନ୍ଧୁଛ। ଆମେ ଦେଖୁଛୁଁ ବୋଲି ତ ହେ 360 ଟଙ୍କା ଲିପଷ୍ଟିକ ଗୁଟା ସାରି ଦଉଛ। 360 ଟଙ୍କା ତୁଇ ବୋଲୁଛୁ? ହଁ। 30,000 ମାଇଜି ସାରା ନମ୍ବରଟା। ମା ଗୋ। ମାସେରେ 30,000 ଇ ଲିପଷ୍ଟିକରେ? ହବେ, ଗଲା ମାସେ ଯେତ୍କି ଦରମା ଦେଇଥିଲୁ ବାବୁ। ହଁ। 30,000 ଦେଇଥିଲୁ କି ନି? ହଁ। ସବୁ ଯେତେ ନାରଖାର କରିଦେଲା। ହଁ। ତୁମର ଲାଗି ପଇସା ଆମେ ଖର୍ଚ୍ଚ କରୁଛୁ। ତମେ ଖର୍ଚ୍ଚ କରୁଛ ଆମର ଲାଗି। ହଁ। ଲାଷ୍ଟନୁ ଲିପଷ୍ଟିକ ଲଗାନି ମା। ଦୁତି ଗୋ, କାହିଁ ଯେ ମୋର ସୁନା ଜାଣିଛ? ଯଦି ପୁରା ହସି ଦେଇଥିତା, ମତେ ନାଇଁ ବାତ୍ତା। ହେ ଯେନ୍ ଟିକେ ଟିକେ ଯେନ୍ ହସି ନାଇଁ ଦଉଥାନ୍, ଏ ମୋର ଛାତିଟା ଫାଟି ଯାଉଥା ମୋର ସୁନା, ଆର୍ କଲଜାଟା ଖଣ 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 ହେଇକି ତଲେ ପଡି ଯାଉଥା। ଦୁତି ଗୋ, ଆଗୋ ଅଳପ ଅଳପ ହସୁଥା। ବାଲକେ ତାର ସଲଖେଇ ଦେଉଥା ଗୋ। ଛାତିଟା ମୋର ଫାଟି ଯାଉଥା। ଦୁତି ଗୋ, ଅଳପ ଅଳପ ହସୁଥା। ଇ ଛାତିଟା ମୋର ଫାଟି ଯାଉଥା ଗୋ। କଲଜାଟା ମୋର ଛିଡ଼ି ପଡୁଥା। ଦୁତି ଗୋ, ଆଗୋ ଦୁତି, ତମେ ଦେଖିଛ ଏସ୍ଏସ୍ ପ୍ରଡକ୍ସନର ମାଲିକ ଯିଏ, ଏସ୍ଏସ୍ ନିଜେ ପ୍ରଡକ୍ସନ ଆଜ୍ଞା, ସୁରେନ୍ଦ୍ର ଆଜ୍ଞା, ସେ ସମସ୍ତଙ୍କୁ 100 ଟଙ୍କା ଲେଖାଏଁ ପୁରସ୍କୃତ କରିଛନ୍ତି। ଭଗବାନ ତାଙ୍କର ସର୍ବମଙ୍ଗଳମୟ କରନ୍ତୁ ବୋଲନ୍ ଦେଖବାର। ହରି ବୋଲ। ତାଙ୍କର ଆଶୀର୍ବାଦ ଆମର ଉପରେ ଥାଉ ବୋଲନ୍ ଦେଖବାର। ହରି ବୋଲ। ଭଗବାନଙ୍କର ଆଶୀର୍ବାଦ ତାଙ୍କର ଉପରେ ଥାଉ ବୋଲନ୍ ଦେଖବାର। ହରି ବୋଲ। ଦୁତି ଗୋ। କାଣା ହେଇଛେ ଜାଣିଛ? କାଣା ହେଇଛେ? ଆଗୋ ଭାବୁଥିଲି କଥାଟେ ହେମି, ଆଗୋ ଭାବୁଥିଲି କଥାଟେ ହେମି, ଫେନ୍ ମତେ ଡର ଲାଗୁଥା ଲୋ, ଫେନ୍ ମତେ ଡର ଲାଗୁଥା। ଏ ବା। ହଁ। ମୋର୍ ରାଜା ଗୋ। ହଁ। ମୋର୍ ସନପ୍ରିୟା ସଣ ଗୋ। ହଏ ଗୋ। କଥା ନି ହେଲ ଯେ ବଞ୍ଚି ଗଲି ବୋଲିକିରି ଭାବ। ଇବା କାଁ ହେଲା ଯେ ଗୋ? ତାର୍ ମୁନୁଷ ଦେଖିଥିଲେ। ହଁ, ହଁ। ମେର୍ହା ରଖିଛେ ଏଡ଼କିଟା ଗୁଟେ କଲା ଟଟର। ହଁ। ପୂଜା କଲା। ହଁ। ଦୁଇ ମେର୍ହା ଠୁକି ଦେଇଥିଲେ, ଡିଙ୍ଗ ଡାଙ୍ଗ ଡିଙ୍ଗ ଡାଙ୍ଗ ପରଛା ଛାଟ ହେଇଯାଇଥିଲେ। ଠିକ କହୁଛ ଯେ, ହେଲେ ଜାଣିଛ ଆର୍ ଗୁଟେ କଥା? କାଁ କଥା ବା? ହେ ତ ରଙ୍ଗଟେକା ଥାକରି ବୁରବୁଛେ ସନା ମାନେ। ବାଜ ନାଇଁ ପାନ୍। ହେ ଗାଁସ ନେ ନ। ହଁ, ସବୁ ଯାକର ବାଜ ମୁଇଁ ଆନସି। ହେ ଗାଁସ ଘରେ ନ ନ କା? ନାଇଁ ନ, ନାଇଁ ନ, ନାଇଁ ନ, ମୋର ସୁନା। ମୁଇଁ ଯେ କଥାଟେ ହେମି କାଁ ବୋଲେ, ଆର୍ ଦବଡ଼ି ଯା। ଫେନ୍ ଡର ଲାଗେ ମୋର ସୁନା। ଆଗୋ ଫେନ୍ ଫିରି ଆସା, ଫେନ୍ ଘାଟ ଯା। ଆଗୋ ଭାବୁଥିଲି କଥାଟେ ହେମି, ଫେନ୍ ମତେ ଡର ଲାଗୁଥା, ଫେନ୍ ମତେ ଡର ଲାଗୁଥା। ସେ ମୋର ସାଙ୍ଗର ଜୁଲି ମନୁ ଗଲା ଭୁଲି, ସେ ମୋର ସାଙ୍ଗର ଜୁଲି ମନୁ ଗଲା ଭୁଲି। ସେ ମୋର ସାଙ୍ଗର ଜୁଲି ମନୁ ଗଲା ଭୁଲି, ସେ ମୋର ସାଙ୍ଗର ଜୁଲି ମନୁ ଗଲା ଭୁଲି। ଦୁତି ଗୋ, ଇ ଗୁଟା ରାତି ବସି ଧନ ନୁରୁଛେ ତାକେ। ଏ ଗୁଟା ରାତି ବସି ଧନ ନୁରୁଛେ ତାକେ ରେ, ଖୁଜୁଛେ ତାକେ, ଖୁଜୁଛେ ତାକେ। ଦୁତି ଗୋ ମୋର ରାନୀ ରେ ମୋର ଧନ ରେ ମୋର, ଶୁନ କଥାଟେ, ଶୁନ କଥାଟେ, ଶୁନ କଥାଟେ। ଦୁତି ଗୋ, ମୁଇଁ ତାକର ବିନା ବଞ୍ଚି ନାଇଁ ପାରନ ମୋର ସୁନା। ମତେ ଆଖି ବି ଟିକେ ନାଇଁ ଦେଖବାର୍। ଆଖି ବି ନାଇଁ ଦେଖବାର୍। ହଁ, ମୋର ସୁନା, କାହିଁ ଜାଣିଛ? ଆଗୋ ତାର ବିନା ମୋରେ ନାଇଁ ବୁଝେ ମନ। ଆଗୋ ତାର ବିନା ମୋରେ ନାଇଁ ବୁଝେ ମନ। ଏ ସେ ସେ ଯିବ ହେଲେ ମୁଇଁ ପରମ ଗୋ, ସେ ଯିବ ହେଲେ ମୁଇଁ ପରମ। ଏ ବା। ହଁ, ହଁ। ସେ ଯିବ। ହଁ। ତୁମେ ପରମ। ହଁ। ଆର୍ ମୁଇଁ କାଁଟା ସେ? ତମେ କାଣା ହେବ? ବାବୁରେ, କାଣା ହେବେ? ଇଏ ବୁଢ଼ୀ ନାଇଁ ହେବା, ତାକୁ ପୁଡ଼େ ପୁଡ଼େ ଖାଇମି। ଆରେ ବାଘଧରା, ମୋର୍ ଖାତା ଦେଖିଛୁ? ତୋର ଖାତା? ମୋର୍ ଆକାଉଣ୍ଟ ଚେକ୍ କରିଛୁ? ହଁ। କେନ୍ ମାଝି ଛାତିନେ ଦମ ଅଛେ, ତିନଟା ଘରୁ ଚାରି ହେଲିନ। ହଁ। ତିନଟା ଘରୁ, ହଁ। ଚାରଟା ଘରୁ ରାଣୀ ହେଲିନ। ହଁ। 3.5ଟାର ମା 2 ବର୍ଷେ। ହଁ। କେନ୍ ମାଝିର ଛାତିରେ ଦମ ଅଛେ? ନା, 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 ତମର ନା ଯୁଡ଼େ ଦମ ଅଛେ ପୁରା। ହଁ? ସାଠେ ଯାଇକିରି 70 ପୁରଲାନ, ଚେହେରା ଦେଖ, ଡାଇମଣ୍ଡ ପଥର ବାଗି ଚମକୁଛେ। ହଁ। ଆର୍ ମତେ ବୋଲଛେ, ଛାଡ଼ ଦେ। ନା, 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 ହେନ୍ତା ଡିଷ୍ଟର୍ବ ନାଇଁ କରବୁ। ମୁଇଁ ତାହାକେ ଭୁରତଉଛେ। ମୋର୍ ସାଙ୍ଗେ ଖାଲି ଲାଗ୍ସି। ତୁଇ ନାଇଁ ଲାଗବୁ, ହେଲା? ଦୂତୀ ଗୋ, ଆଗୋ ତାର ବିନା ମୋର୍ ନାଇଁ ବୁଝେ ମନ। ଏ ସେ ଯିବ ହେଲେ ମୁଇଁ ପରମ ଗୋ। ଆଗୋ ତାର ବିନା ମୋର୍ ନାଇଁ ବୁଝେ ମନ। ସେ ଯିବ ହେଲେ ମୁଇଁ ପରମ ଗୋ, ସେ ଯିବ ହେଲେ ମୁଇଁ ପରମ। କାଁ ଦୋଷ କଲି ଯେ ମୁଇଁ, ଛନେ ବି ସେ ଟୁଢ଼ାଲେ ନାଇଁ ଗୋ, ଛନେ ବି ସେ ହେତାଲେ ନାଇଁ। ବୋଲୁଛେ ବିପିନ ଯେନେ ଥିବୁ ଧନ, ବୋଲୁଛେ ବିପିନ ରେ ଯେନେ ଥିବୁ ଧନ। ବୋଲୁଛେ ବିପିନ ଯେନେ ଥିବୁ ଧନ, ବୋଲୁଛେ ବିପିନ ଯେନେ ଥିବୁ ଧନ। ବାବୁରେ, ହେଲେ ସୋର କରୁଛେ ଆମର ସୁରେନ୍ଦ୍ର ବାବୁକେ। ଏ ଧନ ସୋର କରୁଛେ ଆମର আগর কথাকে, মোর କରାମତିକେ, କରାମତିକେ। ଦୂତୀ ଗୋ ମୋର୍ ଶୁନ କଥାଟେ, ରାନୀ ରେ ମୋର୍ ଶୁନ କଥାଟେ, ଶୁନ କଥାଟେ, ଶୁନ କଥାଟେ। ଦୂତୀ ଗୋ, ଆଗୋ ଏଥକୁ ଉପାୟ କର ବହନ, ମନେ ସୁମରି ବିଧାତା ବଚନ। ଆଗୋ ମନ୍ଦେ ମନ୍ଦେ ହସି ବୋଲନ୍ତି ଦୂତୀ, କହ କାହାଠାନେ ବଳିଛି ମତି, ତପସକୁ ଯିବି ମୁହିଁ। ଆର୍ କହିବି ବଚନ, ମୋହିବି ତା ମନ, ବାପ ଧନ କଲା କାହ୍ନୁ, ହେଲେ ତୁମକୁ ଦେବି ଭେଟାଇ ଗୋ ମୋହନ। ବାବରେ ତାରାମଣି, ଆମେ ଯାହା କହେଲା ଦୂତୀ ଆମର କଥା ନାଇଁ ଜାନବାର୍ ତାର। ନାଇଁ ବୁଝଲା। ଆଗୋ ଶ୍ରୀକୃଷ୍ଣ ବୋଲନ୍ତି ରେ 16,000 ମଧ୍ୟରେ ରାଧିକା ବଡ଼ ସୁନ୍ଦର। ଆଗୋ! ରହ ତ, ରହ ତ। ଆଗୋ ପିଲା? ହଁ। ହେ ମୋର୍ ମକର ଘରର କଥା କହୁଛୁ? ହେ ମୋର୍ ମକର ଘରର କଥା କହୁଛୁ? ହଁ, ହଁ। ହେ ମାଣିକପୁରେନ କଥା କହୁଛୁ? ହଏ ଗୋ। ଆଗୋ। ମନୁ ଜହ ଗୁରି ଅଛେ କାଁ, ମନୁ ଜହ ସୁନ୍ଦରୀ ଅଛେ କାଁ? ଆସ ଇଆଡ଼େ ଆସ। ଜହ ଗୁରି ଅଛେ କାଁ? ହଏ, ମନୁ ଜହ ସୁନ୍ଦରୀ। ଜହ ସୁନ୍ଦରୀ ଅଛେ କାଁ? ହଏ। ମୋର୍ ରାଧା ମାଇ ହସି ଦେଲା ଟିକେ ଜାଗାର ନାଇଁ। ହଁ। ଦାଁତ ପଛେ ନାଇଁ ଦିଶୁଥିବା। ହଏ। ହେ ଟିକେ ହସି ଦେଲା ସାରା ସଂସାର ହସଲା ମିତା ଲାଗ୍ସି। ମୋର୍ ପେଟ୍ 4 ଦିନ ତକ୍ ପୁରି ଥିସି। ବା, ଖାଇବା କେ ନି ପଡ଼େ? ନାଇଁ ପଡ଼େ। ହେନ୍ତା? ହଁ, ତାଙ୍କର ହେତ୍କି କ୍ୱାଲିଟି ଅଛେ। ଦୂତୀ ଗୋ, ହେ ମୋର୍ ରାଧା ମାଇ କେନେ ଗାସନ୍ ତମେ ଦେଖିଛ? ହେ କଦମ ତଲେ। କଦମ ତଲେ ଗୁଟେ ଘାଟଟେ ପଡ଼ିଛେ ଯମୁନାରେ। ହଏ, ହଏ। ଆର୍ ହେ ଯେନ୍ ଘାଚା ଘାଚା ଗୁଟେ ପଥରଟେ ନାଇଁ ପଡ଼ିଛେ? ହଏ ଗୋ, ଏଡ଼କିଟା ଗୁଟେ। ହେ ପଥର ଯେନ୍ ତାଙ୍କର ଯେନ୍ ରେଡ଼ି ଯେନ୍ ନାଇଁ ରେତିସନ୍। ହଏ। ରେଡ଼ି ଯେନ୍ ଏନ୍ତା ରେତି ହେସନ୍। ହଁ। ତାଙ୍କର ହେ ରେଡ଼ି ଯେନ୍ତା ତମେ ନାଇଁ ଦିଶବା। ଏ ମା, ଇଟା ମତେ କହୁଛ? ତମକୁ କହୁଛେ। ଇ ରେଡ଼ା ଖୁଲେନ୍ କେ? ହଁ। ଆଗୋ, ହଁ। ହେ ମାଝି କେ ନି ଦେଖିକେ ମୋର୍ ଲେଖେ ତିନ୍ ତିନ୍ଟା ଛୁଆ ଜନମ କରୁଥା, ଆର୍ ଚେହେରା ରଖୁ ଦେଖମି ଘା। ଆଗୋ। ଦୂତୀ ଗୋ, ହେଲେ କାଁ କରବ ମୋର ସୁନା? ଆଗୋ ବିଶେଷ ଅଟନ୍ତି ଗୋ ରାଜ ଦୁହିତ। ଏ, ସେ ରଜା ଘର ଝି ବୋଲି ତାର୍ ଦିଲ୍ ଯେ ଦିଲ୍, ଆମର୍ ଦିଲ୍ ଯେ ଚୁଚା ତରବୁଜ ହେଇଛେ। ତମର ଦିଲ୍ ତରବୁଜ ହେଲା ବୋଲି ତ ଇତାକେ ସବୁ ଇତାକେ ଛାଲି ଛୁଆ କୁଟି ଦେସି ମୁଇଁ। ଆଗୋ ବିଶେଷ ଅଟନ୍ତି ଗୋ ରାଜ ଦୁହିତ, ତା ପାଶକୁ ଦୂତୀ ଚଳ ତୁରିତ ଗୋ, ମୁହଁଟେ ରାଜ ତନୟ। ଆଁ? ନାଇଁ, ନାଇଁ, ମୁଇଁ ତ ଫୁଲୁଛେ। ଇବା କେଭରୁ ଫୁଲନ? ଫୁଲଲାର ନାଇଁ ବଚନ। ଇତାକେ ସାଙ୍ଗେ ସାଙ୍ଗେ ବୁଲଲାନ ରେ। ହଁ, ଆଗୋ ବିଶେଷ ଅଟନ୍ତି ଗୋ ରାଜ ଦୁହିତ, ତା ପାଶକୁ ଦୂତୀ ଚଳ ତୁରିତ ଗୋ, ମୁହଁଟେ ରାଜ ତନୟ। ଆଗୋ କହିବୁ ବୁଝାଇ ରେ ଆଣି ଦେବୁ ରାୟ। ଆଗୋ କହିବୁ ବୁଝାଇ ଗୋ ଆଣି ଦେବୁ ରାୟ। ଦୂତିକା ଗୋ, ସୁନା ମୁହିଁ, ଚାନ୍ଦ ମୁହିଁ ରେ, ମତେ ଅତଙ୍କ ଦେଲାଣି ଦହି। ଦୂତିକା ଗୋ, ସୁନା ମୁହିଁ, ଚାନ୍ଦ ମୁହିଁ ରେ, ମତେ ଅନଙ୍ଗ ଦେଲାଣି ଦହି। ରେ, ମତେ ଆନିଦେ ମୋର୍ ରାଧା ରାଇ। ଦୂତୀ ଗୋ, ଆର୍ ଇଆଡ଼େ ସାଡ଼େ ନାଇଁ କରନ ମୋର୍ ସୁନା, ସମିଆ ବିତି ଗଲାନ, ସିଧା ସିଧା ଯ, ମୋର୍ ରାଧା ମାଇକେ ଆନିଦେବ। ମୁଇଁ ନାଇଁ ଯାଇପାରେ। କାଁ ବଲ, କାଁ ବଲ? ମୁଇଁ ନାଇଁ ଯାଏ। ଛାଡ଼ି ଦେଇଛେଁ। ଆରେ କାମ୍ ଛାଡ଼ି ଦେଲନ ତ? ହଏ। ଇ ଥରେ ବାଗିରି କର। ଆର୍ କେଭେ କେଭେ ତୁମକୁ ନାଇଁ ଡାକେ। ଆର୍ ନାଇଁ ଗଲେ କାଁ କାଁ କରବ କାଁ? କାଁ କାଁ କରବ କାଁ? ହଏ। ହେ ଭୁଜାଲି କାହିଁ ଲିସୁଛୁ ବୋ? ଆର୍ ପିର୍ ପିର୍ କରୁଥିଲା। ଦୂତୀ। ହଗା? ହଁ? ଇ ତୁମର ଲାଗି ଆଜି ବୋଲିକିରି ମତେ ଭୁଜାଲି ଧରୁଛେ। ହଁ। ମନୁ ନାଇଁ ହେଲେ ବଞ୍ଚୁଥିଲା, ମନୁ ଖାଉଥିଲା, ମନୁ ପିଉଥିଲା। ନାହେଲେ ଭୁକେ ମରୁଥିଲା ବାଘ ଧରା। ହେତିର୍ ଲାଗି କଥାନୁ ପଦେ ଅଛେ, କାଁ ବୋଲି ଜାଣିଛ? କାଣା ଅଛେ? ଆରେ ଉଚ୍ଚ କୁଳେ ଜନ୍ମ ହେଲେ କିସ ପ୍ରାୟୋଜନ? ଆର୍ ଗୁଣହୀନ ହେବାରୁ ସେ ନୋହଇ କାରଣ। ହଁ। ତୁମର ବାଗିର୍ ପିଲାମାନକେ। ହଁ। ଇ ଆମର୍ ସମାଜରେ। ହଁ। କାଁ ବଲସନ୍ ଜାନିଛ? କାଁ ବଲସନ୍? ଆରେ ମକର ସୂତା କି ବସନ ହଇବ, ବାଉଁଶ ହବ ଚନ୍ଦନ। ହଁ। ମକର ସୂତା କେବେ ବସନ ନାଇଁ ହୁଏ। ହଁ। ବାଉଁଶ କେବେ ଚନ୍ଦନ ନାଇଁ ହୁଏ। ହଁ। ଆରେ ଶୁଆ ସିନା ଭଜେ ରାମ କୃଷ୍ଣ ହରି। ହଁ। ତୁ କୁଆ କି ଭଜିବୁ ରାମ? ତାରାମଣି, ଏଟା କାଁ ବଏଲେ? କାଁ ବଏଲେ ଏଇଟା? କୁଆ ବଏଲେ, ହେଟା ତତେ କହେଲେ ବୋ। ମତେ? ନାଇଁ ବୋ, ତତେ କହେଲେ। ତତେ କହେଲେ। ମୁଇଁ ତ ଗୁରିଆଡ଼ା ବୋଲି ମତେ ବିହା ହେଇଛେ। ହେନ୍ତା କା? ବାବୁରେ, ଇଥିର୍ ଲାଗି କହେସନ୍। କାଁ ବଲସନ୍? କାଁ ବଲସନ୍? ହରି ହେ! ଗୁହାରି କରିବି କାହାକୁ? ଆର୍ ଛୁଆର ନିମନ୍ତେ ଆହାର ଆଣିଲି, ଆହାର ଗିଳିଲା ଛୁଆକୁ। ଆମେ ମଝା ନଦୀରେ ଭାସି ଯାଉଛୁଁ ଯେ ତମକୁ ତମର କାନି ପନ୍ତେ ଟିକେ ଧରବ କାଁ ବୋଲିକରି ଆର୍ ଟିକେ ଠେଲି ଦଉଛ। ଇଥିର୍ ଲାଗି କହେସନ୍ କାଣା ବାବୁ ଜାନିଛୁ? ବାବୁରେ, ଇଥିର୍ ଲାଗି।